ସବେ ଲୋକ୍ ଷ୍ଟ୍ରାଇକ୍ କରୁନ୍ ଆଉ ମୋର୍ ଭିଡ଼ିଓ ଟିକେ ସେୟାର କରୁନ୍। ଚାଷୀ ଭାଇମାନେ ଫୁଲ୍ ମେହନତ କରୁଛନ୍, ହେଲେ କପା ବିକଲା ବେଲକେ କାଇଁ ରେଟ୍ ନି ବଢୁଛି ସାର୍ ବିହନର ରେଟ୍? ଯଦି ଜୁହାର, ଆଜି ପହଞ୍ଚି କରି ଆଇଛେଁ ଗୁଟେ ବ୍ଲଗ୍ ନେଇକିନା ଆମର କପା ନୁ। ଆଉ ମୁଇଁ ସବୁ ଚାଷୀ ଭାଇମାନକେ ଜନାବାକେ କୋସିସ୍ କରମି କି ସବେ ଲୋକ୍ ଷ୍ଟ୍ରାଇକ୍ କରୁନ୍ ଆଉ ମୋର୍ ଭିଡ଼ିଓ ଟିକେ ସେୟାର କରୁନ୍। ଆର୍ ମନ୍ କପା ଟାଇମ୍ ହେଇଯାଉଛେ ହୋ, ମୁଇଁ ଟିକେ ଛୋଟ୍ ହେଇଯାଉଛେ। କପାକେ ତ ଛୋଟ୍ ବେଲନୁ ମେହନତ କରୁଛତ୍, ହେଲେ ସାର୍ ତ ଦେଖ, ୟୁରିଆ ସାର୍ ଗୁଟେ ହେଇଗଲାନ 500 ଟଙ୍କା, 200-300 ଟଙ୍କା ମିଲିଥିବା ଜିନିଷଟା ହେଇଗଲାନ 1000, 1200, 1300 ହେଇଗଲାନ। ଚାଷୀ ଭାଇମାନେ ଫୁଲ୍ ମେହନତ କରୁଛନ୍, ହେଲେ କପା ବିକଲା ବେଲକେ କାଇଁ ରେଟ୍ ନି ବଢୁଛି ସାର୍ ବିହନର ରେଟ୍? ଯଦି ଏତେ ବଢୁଛେ ବୋଲେ ତ ଚାଷୀ ଭାଇମାନେ, ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଛ, ସେମାନେ ପ୍ଲିଜ୍ ସେୟାର କର। ଆଉ ଇ ବ୍ଲଗ୍ ସବୁ ତ ଚାଷୀ ଭାଇମାନେ ସବୁ ଫୁଲ୍ ମେହନତ କରୁଛତ୍, ହେଲେ ସାର୍ ବିହନର ରେଟ୍ ଶୁନିକରି ଲୋକ୍ କାବା ହେଇଯାଉଛତ୍। ହେଲେ 1000, 1200, ଗରିବ୍ ଦୁଖୀ ଲୋକମାନେ ଭୁତି ଦୁଃଖ କରି ଚାଲୁଛନ୍, ଆଉ ସେଥି ରେଟ୍ ବଢ଼ି ଯାଉଛେ ଚାଷୀ ଭାଇମାନକୁ 1000, 1200, 1300। ଦିନକେ 200 ଟଙ୍କା କମାବାର୍ ଲାଗି ମୁସ୍କିଲ୍ ଲାଗିଯାଉଛେ। ଆର୍ ହେନୁ କେନ ପେସତ୍ ଆଉ କପା କରବେ ଭାଇ? ଆର୍ ଆଉ ରେ କପା ରେଟ୍ଟା ପ୍ଲିଜ୍ ବଢ଼ାଅ। ପୁରା ଫୁଲ୍ ମେହନତ କରୁଛ। ମୁଇଁ ଗୁଟେ ବି ଚାଷୀ ଘରର୍ ପିଲା, ହେଥିର୍ ଲାଗି ମୁଇଁ ତମକେ କହୁଛେଁ, ନାଇଁ ହେଲେ କହେବାର୍ ନି କହେତି ମୁଇଁ, ଯଦି ମେହନତ ନି କରତି ବେଲେ। ଛୋଟ୍ ବେଲନୁ ମେହନତ କରୁଛେ ତ ଭାଇ, ବିକଲା ବେଲକେ ସବେ ରେଟ୍ଟା ଡାଉନ୍ ହେଇଯାଉଛେ।